ଗୁଆ ଗଛ ମାନେ ଏଟା। ତ ବହୁତ ଇଆଡ଼େ ବେଙ୍ଗଲୋରରେ ବହୁତ ଗୁଆ ଚାଷ କରସନ୍, ଆଉ ଗୁଆ ନଡ଼ିଆ ବି। 30 କୋଟି କି କେତେ କୋଟି, କୋଟି ଖାଲି କୋଟି ସରଲା ଏ ଗାଡ଼ି ଘରରେ। ଦେଖିପାରତେ ହୁଳିଆରେ ଅଛେ, ଯେବେ ଯଦି ଆସବେ ବୋଲେ ଦେଖିପାରବେ ଘର। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome my new vlog। ତ ଆପଣମାନେ ବ୍ୟାକଗ୍ରାଉଣ୍ଡ ଦେଖିକି ଜାଣିପାରୁଥିବେ ଯେ କେନ୍ ଆଡ଼େ ଯାଉଛୁ କାଣା। ପରେ ଘରରୁ ବ୍ଲଗ୍ ବନାବାର କଥା ନାଇଁ ବନେଇ ପାରୁ। ତ ଏବେ ଫିଲହାଲ ଯାଉଛୁ ଆମେ, ଅଲଗା ଆଡ଼େ ସିଫ୍ଟ ହଉଛୁ, ଯେନ୍ଟା କି ଟୁମକୁର ଯାଉଛୁ। ଆଉ ଏଇଟା ହଉଛି ଗୌରୀବିହାର ବସ୍ ଷ୍ଟାଣ୍ଡ, ଦେଖିପାରୁଥିବେ ଏନ୍ତା ଅଛି ନଜାରା। ଆଉ ଆମର୍ ବସ୍ ଯେନ୍ଟା ସେଆଡ଼େ ଲାଗିଛେ, ଦେଖିପାରୁଥିବେ ଏନ୍ତା, ସେଟା ପହେଲା ଯେନ୍ଟା ଅଛେ ସେଟା। ତ ଫିଲହାଲ ପାଏନ୍ ଆନି ଆସିଥିଲେ। ତ ଚାଲ ଦେଖୁଥୁନ୍ କଣ୍ଟିନ୍ୟୁ ବ୍ଲଗ୍ ଆଉ ଦେଖାତେ ଯାଉଛେ ଆପଣମାନକେ। ତ ଟାଟା ବାଏ ବାଏ। ଆଉ ଆମର୍ ବସ୍ ଯେନ୍ଟା ଏଇଟା, ଦେଖିପାରୁଥିବେ ଏଇଟା ମୋଟା ବସିଛନ୍। ତ ଚାଲ କଣ୍ଟିନ୍ୟୁ ବ୍ଲଗ୍ ଦେଖୁଥୁନ୍। ତ ଫିଲହାଲ ବାହାରି ନୁଆର ଯାଉଛୁ। ସିଟି ଟିକେ ଦେଖୁନ୍ ଆପଣମାନେ, ଦେଖିପାରୁଥିବେ ଏନ୍ତା ଅଛେ ବେଙ୍ଗଲୋରର ଘର ମାନେ। ଖାସ୍ ଖାସ୍ କରି ବନାଛେ। ଇହାଦେ ଅଟକିଛେ ଯେନ୍ଟା କି କୋଟଗିରି ବସ୍ ଷ୍ଟାଣ୍ଡରେ। ତ ଆର୍ ଲାଗ୍ବା ଇନୁ ଆର୍ ଅଧା ଘଣ୍ଟା ଲାଗ୍ବା, ଘଣ୍ଟେ ଲାଗ୍ବା, ସରି। ଆଉ ଆମର୍ ବସ୍ଟା ଇନେ ଇଟା ଅଛେ, ଦେଖିପାରୁଥିବେ, ମାନେ ଖାଇବାର୍ ଲାଗି ଅଟକିଛେ ଗାଡ଼ି। ତ ଫିଲହାଲ ବସି ବସି ଟିକେ ବହୁତ ବୋର୍ ଲାଗଲାନ, ଆପଣ 1.5 ଘଣ୍ଟା ହେଇଗଲାନ। ବେଲେ ଯେନ୍ ଜାଗାନେ ମୁଇଁ ରହେସି ସେ ଜାଗାରୁ 1.5 ଘଣ୍ଟା ରାସ୍ତା ଇନିକେ, ଆଉ ଇନୁନୁ ଘଣ୍ଟେ, ହଁ, ଘଣ୍ଟେ 1.5 ଘଣ୍ଟା, ଇନୁନୁ ଘଣ୍ଟେ ଲାଗିଯିବା। ତ ଏଇଟା ବସ୍ ଷ୍ଟାଣ୍ଡ ଅଛେ, ଦେଖିପାରୁଥିବେ, ଏନ୍ତା କୋଟଗିରି ବସ୍ ଷ୍ଟାଣ୍ଡ ଏଟା। ଏନ୍ତା ଅଛେ। ତ ଚାଲ ଆଗକେ ଦେଖୁଛନ୍, ଦେଖୁଛନ୍ ବ୍ଲଗ୍। ତ ଛୁଆ ଧରି ବେଲେ ଆମର୍ ବାବୁ ବେଶୀ ସୁସେସ୍, ତ ପାଏନ୍ ଟେ କିଣି ଆସିଥିଲି। ଆଉ ବସ୍ ଷ୍ଟାଣ୍ଡ ଭିତରେ ପାଏନ୍ ମିଲୁଥିଲା, ଲେକିନ୍ ବିସଲେରୀ ପାଏନ୍ ନି ମିଲୁଥି, ମାନେ ତ ବିସଲେରୀ ବହୁତ ଟିକେ ଭଲ୍ କ୍ୱାଲିଟିର ଅଛି। ଆଉ ଏଇଟା ସିଗ୍ନେଚର୍, ମାନେ ହେନେ ବି ମିଲୁଥିଲା, ମାନେ ଇଆଡ଼େ ମିଲବା ବୋଲି ବାହାରକେ କିଣି ଆସିଥିଲି। ଚାଲ ଯିମା, ଦେଖୁଛନ୍ ବ୍ଲଗ୍। ତ ଫାଇନାଲି ବସ୍ ଷ୍ଟାଣ୍ଡ ଆସିଛେ, ଦେଖିପାରୁଥିବେ ବସ୍ ଷ୍ଟାଣ୍ଡର ନଜାରା ଏନ୍ତା ଅଛି। ଆଉ ଆମର୍ ବସ୍ ସେଟା ଅଛି, ଦେଖିପାରୁଥିବେ। ଆଉ ପାଏନ୍ ଦେମା, ଫାଇନାଲି ବସିଛନ୍ ଆମର୍ ବ୍ରଦର। ಸ್ಪರ್ಧಾತ್ಮಕ ಪರೀಕ್ಷೆಗಳ ಪ್ರಖ್ಯಾತ ತರಬೇತಿ ಈಗ ಶೈಕ್ಷಣಿಕ ଆମର ବାବୁ। ଦେଖ, ଦେଖ, ଦେଖ। ବୋଇଲେ ଆମର୍ ବାବୁ ହସୁଛେ, ପାଏନ୍ ଦେଲେ ଯେ ଦେଖିକି। ଚାଲ କଣ୍ଟିନ୍ୟୁ ବ୍ଲଗ୍ ଦେଖୁଛନ୍। ତ ବସ୍ ଭିତର ନଜାରା ଦେଖିପାରୁଥିବେ, ଏନ୍ତା ଅଛି। ଆମର ଇଆଡ଼େ ବସିଛନ୍। ତ ଆମର ବାବୁ ଖୁସି ଅଛି, ଖେଲୁଛି, ଦେଖିପାରୁଛି। ତ ବସ୍ ଭିତରେ ଅଛେ, ଦେଖିପାରୁଥିବେ, ଫାଇନାଲି ବସ୍ ଭିଡ଼ିଓ ଦେଖୁଥାଉନ୍, ଚାଲ ଆଜକେ। ତ ବସ୍ ଅଟକିଛେ ଫାଇନାଲି। ତ ଟୁମକୁର ପହଞ୍ଚିଲେ ଆପଣମାନକେ ଫେର୍ ଦେଖଉଛେ। ଚାଲ କଣ୍ଟିନ୍ୟୁ ବ୍ଲଗ୍ ଦେଖୁଥାଉନ୍। ଆଉ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଚାଲ କଣ୍ଟିନ୍ୟୁ ବ୍ଲଗ୍। 2.5 ଘଣ୍ଟାର ସଫର ପରେ ଇହାଦେ ଟୁମକୁର ଆସବା ଜାଗାନେ ଆମେ ଉତରିମୁ। ଦେଖିପାରୁଛୁ, ଆମର୍ ନନି ବି ଉତରିବା ଲାଗି ରେଡ଼ି ହେଇଗଲାନ। ଚାଲ ଦେଖୁଥାଉନ୍ କଣ୍ଟିନ୍ୟୁ ବ୍ଲଗ୍। ଆଉ ଉତରିଲେ ବସ୍ ଷ୍ଟାଣ୍ଡ ଟିକେ ଆପଣମାନଙ୍କୁ ବି ଦେଖାମି, ଆଉ କାଣା କଲୁ କାଣା ଦେଖାମି ଆପଣଙ୍କୁ। ଚାଲ। ସରି ଆଜ୍ଞା ମାନେ, ଇନ ବସ୍ ଷ୍ଟାଣ୍ଡ ଆପଣଙ୍କୁ ଦେଖେଇ ନାଇଁ ପାରି, ତ ସେଥିର୍ ଲାଗି ସରି। ତ ଆଗକେ ଦେଖି, ତ ଦେଖିପାରୁଥିବେ ଟିକେଟ୍, ଆମେ ଯେନ୍ ଜାଗା ଯାଉଛୁଁ, ମାନେ ଟୁମକୁରରୁ, ଏବେ ଟୁମକୁରରୁ ଶ୍ରୀରାମପୁର, ତ ଆମକେ ଚାର୍ଜ ପଡ଼ିଗଲା 475 ଟଙ୍କା, ବୋଲେ 500। ବୋଲେ ଲେଗେଜ୍ ସାଙ୍ଗେ, ଆମର ଲେଗେଜ୍ ସାଙ୍ଗେ ଯେନ୍ତା କି ଆମର ବେଗ୍ ଅଛେ, ଯେନ୍ତା ବେଗ୍ ପତରର ବି ନେଲା 50 ଟଙ୍କା କେତେ ଟଙ୍କା, ଆଉ ଏତେ ଅଛେ ଦେଖିପାରୁଥିବେ। ତ ସେନୁ ଏନୁ ଏତେ ଆଉ ଗରିବ୍ ନୁ ଆନି କେତେ ଦେଖେଇ ଦେଉଛେ ଆପଣଙ୍କୁ। ତ ଏଇଟା ବି 60 ଲେଖା, ତ ଦେଖିପାରୁଥିବେ ଏଇଟା ଗୋଟେ ଟିକେଟ୍, ଆଉ ଏଇଟା ଦୁଇ ଜଣ ଟିକେଟ୍, ବୋଲେ ତିନି ଲୋକର ଟିକେଟ୍ ଏଇଟା। ଆମେ ଯେନ୍ଟା କି ଆସ୍ଲୁ, ଏଇଟା ଗରିବ୍। ତ ଏଇଟା ଗୋଟେ ବି ହାଫ୍ ଟିକେଟ୍, ଯେନ୍ଟା କି ଆମର ନନିରଟା। ତ ଦେଖୁନ୍ ତ, ଫାଇନାଲି ଗାଡ଼ି ବସୁଛୁ, ବହୁତ ହଇରାଣ ହେବାକୁ ପଡ଼ଲା। ହେଲେ ସାମାନ ଦେଖୁଛନ୍, ଉପରେ ଲଦା ହେଇଛେ ଆମରଟା ସାମାନ। ବେଲେ ଫୁଲ୍ ବୁଚକା ଅଛେ ଆଉ ତାର ଉପରେ ଲଦା ହେଇଛେ। ଫାଇନାଲି ଯାଉଛୁ, ବହୁତ ବହୁତ ହଇରାଣ ହେଇଗଲା ବସ୍। ବସୁଛୁ। ଦେଖିପାରୁଥିବେ ନଡ଼ିଆ ଗଛ୍ ମାନେ ଚାହାକେ ଯେତେବେଲେ ନଡ଼ିଆ ଏଇଟା ନିସି, ଫାଇନାଲି ଗୁଆ ଗଛ୍ ମାନେ ଏଇଟା। ତ ବହୁତ ଇଆଡ଼େ ବେଙ୍ଗଲୋରରେ ବହୁତ ଗୁଆ ଚାଷ୍ କରସନ୍, ଆଉ ଗୁଆ ନଡ଼ିଆ ବି ଦେଖିପାରୁଥିବେ ଏନ୍ତା ଅଛି। ଚାଲ ଦେଖଉଥାଉନ୍, ମଜା ନଉନ୍। ଯାହାକେ ଟିକେ ଚାଷ୍ କରସନ୍ ଦେଖିପାରୁଥିବେ। ଫାଇନାଲି ନାଇଁ ପହଞ୍ଚିବାର ତାଲ୍ ଫ୍ରେଣ୍ଡସ୍, ଆମେ ବସିଛୁ। ଇନୁ ଫେର୍ ଘଣ୍ଟେ ଲାଗ୍ବା ଆଉ। ଚାଲ ଦେଖୁଥାଉନ୍ ଭିଡ଼ିଓ ଆଗକେ। ବସିଛୁ। ଟୋଟାଲ୍ ଆମକେ 5 ଘଣ୍ଟା, 6 ଘଣ୍ଟା ହେଇଗଲାନ ନାଇଁ ପହଞ୍ଚିବା। ବେଲେ ଆମେ ଗୁଟେ ଜାଗାନୁ ଆସ୍ନୁ 1.5 ଘଣ୍ଟା, ଗୌରୀବିହାରରୁ ଟୁମକୁର। ଟୁମକୁରକୁ ଯାଉଛୁଁ ଇହାଦେ 3 ଘଣ୍ଟା ଲାଗ୍ବା, ମାନେ 1.5 ଘଣ୍ଟା, 2 ଘଣ୍ଟା ପଲେଇ ଗଲାନ, ଆଉ ଘଣ୍ଟେ ଲାଗ୍ବା ଯେନ୍ ଜାଗା ଯାଉଛୁଁ, ଶ୍ରୀରାମପୁର। ବ୍ଲଗ୍ ଦେଖୁଥାଉନ୍। ଚାଲ, ସିଟ୍ ସବୁ ଖାଲି ହେଇଗଲାନ, ବାକି ଖାଲି ଆମେ ଉତରିବାର ବାକି ଅଛି, ଦେଖିପାରୁଥିବେ। ହଏ, ତ ଏଇ ଜାଗା ମାନେ ସବୁ ମୁଇଁ ଯେତେ ଇଟା ସବୁ ମୁଇଁ ଦେଖିଛେନ ଏଇଟା, ମାନେ ଏଇ ଜାଗା ମାନେ ସବୁ। ଫାଇନାଲି ଆମର ବାବୁ ଶୁଇଥିଲା, ଉଠିଗଲାନ, ଝୁମୁଛେ ତାଲ ମାକଡ଼। ତ ଚାଲ, ଫାଇନାଲି ଆଗେ ପହଞ୍ଚି ଯିମୁ। ଫାଇନାଲି ପହଞ୍ଚିଲେ ଆପଣମାନକେ ଦେଖଉଛେ ସେନର୍ ନଜାରା। ତ ଦେଖିପାରୁଥିବେ। ହଏ, ହଏ। ତ ଏନ୍ତା ଅଛେ ନଜାରା। ପଇସା କାଜେ କିନ୍ତୁ। କେତେ କୋଟି ସରାଲା ପରେ, ନିହାତି ବି 30 କୋଟି କି କେତେ କୋଟି, କୋଟି ଖାଲି କୋଟି ସରାଲା ଏ ଗାଡ଼ି ଘରରେ। ଦେଖିପାରୁଥିବେ, ହୁଲିଆରରେ ଅଛେ, ଯେବେ ଯଦି ଆସବେ ବୋଲେ ଦେଖିପାରବେ ଘର। ଶ୍ରୀରାମପୁର ଫାଇନାଲି ପହଞ୍ଚିଗଲେ। ଦେଖ ବସ୍ ଷ୍ଟାଣ୍ଡ ଏଟା। ଏନ୍ତା ନଜାରା ଅଛେ, ଦେଖିପାରୁଥିବେ। ସମସ୍ତେ ୱେଟିଂରେ ଅଛେ ବୋଲେ ଅଟୋକେ। ସମସ୍ତେ ମାନେ ବସିଛନ୍, ଦେଖିପାରୁଥିବେ। ଏଇଟା ବାବୁ ମୁଇଁ ଇନେ ଅଛୁ। ତ ଫାଇନାଲି କେତେ ବଜେ ଆସବେ ଦେଖୁଛୁ, ୱେଟିଂରେ ଅଛୁ। ଆସଲେ ଯେନ୍ଟା କି ଆମକେ ଓନର୍ ଆସଲେ ନେଇକରି ଯିବା। ଚାଲ, ଦେଖୁଛୁ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ମା ସମଲେଇ, ଜୟ କୋଶଲ। ତ କାଁ ଥିଲେ ବୋଇଲେ ଏନିକେ ଆସବାର୍ ଲାଗି ବହୁତ ରାତ ହେଇଗଲା, 6, 7:30 ହେଇଗଲା ଏନିକେ ଆସବାର୍ ଲାଗି। ତ ବ୍ଲଗ୍ଟା ଇହାଦେ ଏଣ୍ଡ କରୁଛେଁ। ତ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନି ଭୁଲବେ, ଆଉ ତମର ଭାଇକେ ଟିକେ ସପୋର୍ଟ କରବେ। ତ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ ୟା ନେକ୍ସଟ ବ୍ଲଗ୍ରେ। तब तक के लिए ଜୟ ମା ସମଲେଇ, ଆଉ ଭିଡ଼ିଓ ୱାଚ୍ କରୁ।